ମୁଇଁ ବହୁତ ଦିନ ପରେ ଆଜ୍ ବ୍ଲଗ୍ ବନଉଛେଁ, ନି ବନଉଥେଁ। ତ ଗାଇସ୍, ମୁଇଁ ଘରକେ ପହଞ୍ଚି ଆସଲିନ, ଆରୁ ଆଜ୍ ଯିମା ବ୍ଲଗ୍ ବନେଇକରି। ଆଜ୍ କା ଗୋରିଲା ଟ୍ରାଇପଡ଼୍ରେ ଏଟା ସୁଟିଂ କରମା, ତ ଯିମା ଚାଲ। ତ ଏହା ଚୁନକା ଇ ଅଳଙ୍କାର ଯେନ୍ଟା ଟିକେ ଟିକେ ଅଛେ, ସେଟା କମ୍ପ୍ଲିଟ୍ କରିବି। ଆର୍ ହାତ ଟିକେ ଫେସ୍। ମୂର୍ତ୍ତି କାମଟା ରେଡ଼ି ହେଇ ସାରଲାନ, ସବୁ କମ୍ପ୍ଲିଟ୍ ହେଇଗଲା। ଦେଖିପାରୁଥିବେ ଅଳଙ୍କାର। ତ ହେ ଗାଇସ୍, ଜୁହାର, welcome to my YouTube channel. ତ ଗାଇସ୍, ମୁଇଁ ବହୁତ ଦିନ ପରେ ଆଜ୍ ବ୍ଲଗ୍ ବନଉଛେଁ, ନି ବନଉଥେଁ, ହେଥିର୍ ଲାଗି ବେଲେ ଭିଡ଼ିଓ ବନେଇ ନି ପାରୁଥେଁ ଆର୍ ଟାଇମ୍ ନି ମିଲୁଥେଁ ଯେ ବ୍ଲଗ୍ ନି ବନେଇ ପାରୁଥେଁ। ତ ଆଜ୍ ସେକେଣ୍ଡ ବ୍ଲଗ୍ଟା ବନଉଛେଁ। ତ ମୋର୍ ଭାଇ ମାନେ ବି ଏଟା ଆସିଛନ୍, ଏଟା ସେଲୁନ୍କେ ନେଇଛେ ଆମକୁ ବାଲ୍ କଟାବାର୍ ଲାଗି। ତ ଯିମୁ ଆମେ। କର୍ମା, ଆରୁ ଚାଲ ଭିଡ଼ିଓକେ ଆଗକେ ଦେଖ, କାଣା କାଣା ହେବା ଯେ। ତ ଗାଇସ୍, ମୂର୍ତ୍ତିର କାମ କେତ୍କି କ୍ଲିୟର୍ ହେଇଛେ, ରେଡ଼ି ହେଇଛେ, ଦେଖିଦିଅ। ତ ଏହା ଚୁନକା ଇ ଅଳଙ୍କାର ଯେନ୍ଟା ଟିକେ ଟିକେ ଅଛେ, ସେଟା କମ୍ପ୍ଲିଟ୍ କରିବି। ଆର୍ ହାତ ଟିକେ ଫିନିସିଂ ଦେମା। କାମ ସବୁ ରେଡ଼ି ହେଇଗଲାନ। ଆର୍ 2 ଦିନ ପରେ ଏଟା କଲର୍ କରାହେବା। ଟିକେ ଉଲ୍ ଉଲ୍, ଟିକେ ଓଦା ଓଦା ଅଛେ ତ, ଟିକେ ଶୁଖିଗଲେ କର୍ ପେଣ୍ଟିଂ ଚାଲବା। ତ ଚାଲ ଷ୍ଟାର୍ଟ କର୍ମା କାମ। ରେଡି। ତ ଏହା ଚୁନକା ଟିକେ ହାତ ମାନକୁ ଟିକେ ଫିନିସିଂ ଦେମା। ତ ଗାଇସ୍, ମୂର୍ତ୍ତି କାମଟା ରେଡ଼ି ହେଇ ସାରଲାନ, ସବୁ କମ୍ପ୍ଲିଟ୍ ହେଇଗଲା। ଦେଖିପାରୁଥିବେ, ଅଲଙ୍କାର ଡିଜାଇନ୍ ସବୁ ଯେତେ ଅଛି କମ୍ପ୍ଲିଟ୍ ହେଇଗଲା। ବାକି ରହେଲା ଖାଲି ଘୋଲ୍ ମାରବାରଟା। ଘୋଲ୍ ମାରି ଦେଇ ସାରଲେ ତାପରେ କଲର୍ କାମ ହେବା। ତ ମୂର୍ତ୍ତି ହେଇଗଲାନ ଫିନିସିଂ, ତାପରେ କଲର୍ ଷ୍ଟାର୍ଟ କରମା। ତ ଭାଇ, ଏତ୍କି ଭିଡ଼ିଓ ଦେଖବାର୍ ଲାଗି ବହୁତ ଧନ୍ୟବାଦ। ଆରୁ ଆଗକେ ସପୋର୍ଟ କର, ଯେନ୍ତା ନୂଆ ନୂଆ ଭିଡ଼ିଓ ମୁଇଁ ଅପଲୋଡ଼ କରି ପାରମି।